ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଜି ଫେର୍ ଥରେ ଗୁଟେ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆରୁ ଦେଖ, ଇଟା ଗୁରୁବାର ଦିନର୍ ଭିଡ଼ିଓ। ବହୁତ ବର୍ଷା ଆମର୍ ଇନେ। ବର୍ଷା କମବାର୍ ନାଁ ଏକା ନି ଧରବାର୍। କାଲ୍ ରାତି ଠାନୁ ଯେନ୍ ବର୍ଷା ହଉଛେ ଯେ ହଉଛେ ଯେ ବର୍ଷା ହଉଛେ। ଇଟା ସକାଲର୍ ଟାଇମ୍ ହେଇଛେ। ଆରୁ ଇଟା 7 ବଜେର ଟାଇମ୍। ଆର୍ ବର୍ଷା ହଉଛେ ତାଲି, କେତେ ବର୍ଷା ହଉଛେ ଦେଖ। ମୁଇଁ ବାହାରକେ ଟିକେ ବାହାରଲି, ଆରୁ କେତେ ବର୍ଷା ହଉଛେ, କାଣା ହଉଛେ ଟିକେ ଦେଖମି ବୋଲି ବାହାରଲି। ଯେନ୍ତା ମୋର୍ ଗଛ୍ ମାନେ ମୁଇଁ ତଲେ ରଖିଥିଲି, ଗମଲା ମାନେ ଉପରେ ରଖିଥିଲି, ତ ସେଟା ପଡ଼ି ପଡ଼ି ଯାଉଥିଲା। ତ ମୁଇଁ ଦୁଇ ତିନିଟା ଗମଲା ଆନିକରି ତଲେ ରଖିଥିଲି। ଆର୍ ସେ ଗଛ୍ ମାନଙ୍କୁ ଟିକେ ଦେଖସି କେନ୍ତା ହେଇଛେ ବୋଲି ଦେଖଲା ବେଲେ ଇଟା ନୂଆ ନୂଆ ପତର୍ ଆଁଖ୍ରି ଥିଲା ଆରୁ ଗାଏ ଖାଇ ଦେଇଛେ। ଇଟା ସବୁ ଗୁଲାପ ଗଛ୍ ମାନେ ମୁଇଁ ଜଗେଇଛେଁ, ଅରେଞ୍ଜ କଲର୍, ପିଙ୍କ କଲର୍ ଆରୁ ରେଡ୍ କଲର୍। ଇଟା ରେଡ୍ କଲର୍ ଗୁଲାପ ଗଛ୍ ଦେଖ, ପୁରା ଠୁଣ୍ଟା କରିଦେଇଛେ ଗାଏ। ସବୁ ପତର୍ ମାନେ ନୂଆ ନୂଆଟା କଅଁଲିଟା ଆଁଖ୍ରି ଥିଲା, ସବୁ ଖାଇ ଦେଇଛେ। ଆରୁ ଇଟା କେନ୍ତା କରି ଖାଏଲା ଯେ କିଏ ଜାନେ, ଇଟା ତ ପୁରା ଭିତର୍ ସାଇଡ୍‌ରେ ଅଛେ, ଆରୁ କେନ୍ତା କରି ଢୁକି କରି ଖାଏଲା ଯେ କିଏ ଜାନେ। ଆର୍ ଇଟା ଦେଖ କୁନ୍ଦ୍ରୁ ଲହ, ସେ କୁନ୍ଦ୍ରୁ ଲହ ବି ଘିଚି କରି ସିଆଡ଼େ ନେଇଯାଇଛେ। ତ ଇ ସାଇଡ୍‌ରେ ଆମେ ମାନେ ବର୍ଷାର୍ ଲାଗି ଟିକେ ଝାଡ଼ୁ ଝୁଡ଼ା ସଫାସଫି କରି ନାଇଁ ହେବାର୍, ତ ଇଟା ବେଶୀ ମଇଲା ହେଇଛେ। ହେ କନକେ ଦେଖ, ଗୁଟେ କଦଲୀ ଗଛଟେ ହେଇଛେ, ଆରୁ ଛୋଟ୍ ଅଛେ, ବଡ଼୍ ନାଇଁ ହେବାର୍ ତାଲ୍, କଦଲୀ ନାଇଁ ହେବାର୍ ତାଲି। ଆରୁ ଦେଖ, ଇଟା ବର୍ଷାର ଲାଗି ତ ଘରୁ ବାହାରି ନାଇଁ ହେବାର୍, ପୁରା ଝିପିର୍ ଝିପିର୍ ବର୍ଷା ହଉଛେ ନ। ତ ମୁଇଁ ବାହାରେ ଟିକେ ବାହାରିକିନା ବର୍ଷା ଟିକେ ଦେଖଲି, ମତେ ଭଲ୍ ଲାଗଲା। ଆର୍ ଆଜି ଦିନ୍ ଭର୍, ରାତ୍ ଠାନୁ ବର୍ଷା ହଉଛେ, ଆରୁ ଦିନ୍ ଭର୍ ଗୁରୁବାର ଦିନ୍‌ର ଭିଡ଼ିଓ ଇଟା, ଦିନ୍ ଭର୍ ପୁରା ବର୍ଷା ହେଇଥିଲା। ଆରୁ ମୁଇଁ ଗୁରୁବାର ଦିନ୍‌ର ଭିଡ଼ିଓ ଇଟା ଆଜି ଛାଡୁଛେଁ। ତ ଇଟା ଦେଖ, ମୁଇଁ କିଚେନ୍‌କେ ଆଇଲି, କିଛି ନାଇଁ କରିଥାଇ, ପହଲା ଯାଏସିଁ, କେତେ ବର୍ଷା ହଉଛେ ଟିକେ ଦେଖମି ବୋଇଲି ହେଟା। ଆରୁ ଇଟା କିଚେନ୍‌କେ ଆଇଲି, କିଚେନ୍ ଆଡ଼ୁ ଫେର୍ ଟିକେ ଦେଖୁଛେଁ, ଦେଖ କେତେ ଜୋର୍ ବର୍ଷା ପୁରା ହଉଛେ। ଆରୁ ବର୍ଷା ଲାଗି ଆମର୍ ସେ ଦୁଆର୍ ଠାନେ ପୁରା ଦେଖ, ପାଏନ୍ ପୁରା ଭର୍ତ୍ତି ହେଇଯାଏସି। ବର୍ଷା କମୁଛେ, ଫେର୍ ବଢ଼ି ଯାଉଛେ, ପୁରା ମାନେ ବନ୍ଦ ଏକା ନାଇଁ ହେବାର୍। ଆରୁ କହେସନ୍ କି ନି, ଜଳ ବିହୁନେ ସୃଷ୍ଟି ନାଶ, ଜଳ ବହୁଳେ ସୃଷ୍ଟି ନାଶ ବୋଲି। ତ ପାଏନ୍ ନାଇଁ ହେଲେ ନାଇଁ ଚଲେ, ପାଏନ୍ ନାଇଁ ହେଲେ କିଛି କାମ୍ ନାଇଁ ହୁଏ। ଆର୍ ବହୁତ୍ ଯଦି ବି ହେଇଗଲା ବଏଲେ ବି ପୁରା ବିରକ୍ତ ଲାଗିଯାଏସି। ହେନ୍ତା କଥା ଇଟା। ବର୍ଷା ନାଇଁ ହଉଥାଇ ଯେ କେଭେ ବର୍ଷା ହେବା ବୋଲୁଥିନୁ, ବର୍ଷା ହେଲା ଯେନ୍ତା ପୁରା ଲଗାତାର୍ ହଉଛେ ଯେ ହଉଛେ, ତ ପୁରା ବିରକ୍ତ ଲାଗିଗଲାନ। ବିରକ୍ତ କାଣା, ଘରୁ ବାହାରି ନାଇଁ ହେବାର୍ କାହିଁ, ମାନେ ବାହାରକେ ଟିକେ ବି ବାହାରି ନାଇଁ ହେବାର୍ ବୋଲେ। ଆଉ ବର୍ଷା ମାସ୍ ତ ଏନ୍ତା ହିଁ ହେସି। ଆର୍ ବର୍ଷା ମାସ୍ ଭଲ୍ ବି ଚାଷ୍ ବାସ୍‌ର ଲାଗି, ଆରୁ ଗଛ୍ ପତର୍ ବି ଟିକେ ହାଏ ଲାଗ୍ସି ଗଛ୍ ମାନଙ୍କୁ। ବିଚ୍‌ରେ ଖରା ମାସେ ପୁରା ଖରା ସହିଥିସନ୍। ତ ହେଟା ଦେଖ, ମୁଇଁ ଆମର୍ ଗଛର୍ ଲେମ୍ବୁ ଦେଖାଲି। ଲେମ୍ବୁ ଆମର୍ ଗଛର୍ ପୁରା ସବୁ ପଡ଼ି ପୁଡ଼ା କରି କୁହି ଯାଉଛେ, ଛାଇଁ ହଉଛେ ପୁରା, ପୁରା ଦୁଆର୍ ସାରା ପୁରା ଲେମ୍ବୁ ପଡ଼ି ଯାଉଛେ, ଆର୍ ସବୁ ପଡ଼ି ଯାଉଛେ ଏକା, କୁହି ଯାଉଛେ ବର୍ଷାରେ। ଆର୍ କାଣା କରବ, ବେଟି ବି ଯେଇ ନାଇଁ ହେବାର୍। ତ ସକାଲେ ଇଟା ମୁଇଁ ଜଲଖିଆ ବନାମି। ତ ବର୍ଷାରେ ତ ଜାନିଛନ୍, ବର୍ଷାର କମ୍ବିନେସନ୍ ଏକା ପକୁଡ଼ି, ଛନା ଜିନିଷ୍ ଟିକେ ଖାଇଲେ ପକୁଡ଼ି, ସିଙ୍ଗଡ଼ା, ବରା ଇଟା ମାନେ ଟିକେ ଭଲ୍ ଲାଗ୍ସି। ତ ଘରେ ଆଜି ମୁଇଁ ଆଜି ସକାଲୁ ଇଟା ଟିକେ ପକୁଡ଼ି ବନେଇଦେଲି, ପିଆଜ୍ କାଟିକରି ଭୁଇସୁଙ୍ଗା ପତର୍ ଟିକେ ଦେଇଛେଁ। ଆରୁ ମିର୍ଚା ନି ପକାବାର୍, କାଣା କି ଛୁଆମାନେ ଅଛନ୍, ଖାଇ ନି ପାରନ୍। ତ ମିର୍ଚା ଗୁଣ୍ଡ ଟିକେ ପରି ପକେଇ ଦେଇଛେଁ, ହଲ୍ଦି ଟିକେ ପକେଇ ଦେଇଛେଁ, ଆରୁ ଧନିଆ ପାଉଡର୍ ଟିକେ ପକେଇ ଦେଇଛେଁ। ଆର୍ ଇନେ ଗୁଟେ ସିକ୍ରେଟ୍ ଜିନିଷ୍ଟେ ମୁଇଁ ପକାମି, ଆପଣମାନେ ପକାସନ୍ କି ନି ଯେ କିଏ ଜାନେ, ସେଟା ବତାମି। ଆର୍ ଇଟା ଦେଖ, ଆମର୍ ଘରେ ମୁଭି ଚାଲିଛେ, ଇଟା ସିନେମା ସମସ୍ତେ ଦେଖୁଛନ୍। ଆରୁ ସିନେମାରେ ବିଜି ହେଇଛନ୍ ସକାଲୁ ଏକା। ବର୍ଷା ହଉଛେ, କାଁ କରବେ, ବାହାରକେ କାହିଁ ଯେଇ ନାଇଁ ପାରବାର୍। ତ ଆଜି ଛୁଟି ଥିଲା, ଗୁରୁବାର ଦିନ ରଥଯାତ୍ରା ଥିଲା, ସମସ୍ତେ ସିନେମା ଦେଖଲା ବେଲେ ମୁଇଁ ଖାଲି ବାହାରକେ ଦେଖୁଛେଁ, କେତେ ବର୍ଷା ହେଲା, କାଣା ହେଲା ବୋଲିକିନା। ଆରୁ ମତେ ବର୍ଷା ଦେଖବାର୍ ଲାଗି ବଢ଼ିଆ ଲାଗ୍ସି। ବର୍ଷା ହଉଥିଲେ ଭଲ୍ ଲାଗ୍ସି, ବାକି ବେଶୀ ହେଇଗଲେ ଘରୁ ବାହାରି ନି ପାରଲେ ଭଲ୍ ନାଇଁ ଲାଗେ। ତ ଇଟା ବେସନ୍‌କେ ଫେର୍ ନୁନ୍ ଟିକେ ପକେଇଦେଲି, ସୁଡ଼ା ଟିକେ ପକେଇଦେଲି, ଆର୍ ଇଟା ମୁଇଁ ତେଲ୍ ବସେଇଛେଁ। ଆର୍ ତେଲ୍ ଯେତେବେଲେ ଆମର୍ ଉଷୁମ୍‌ଟେ ହାଲକା ଉଷୁମ୍ ହେଇ ଗରମ୍ ହେଇଯିବା, ସେତେବେଲେ ଦେଖ ସେ ହାଲକା ଉଷୁମ୍ ତେଲ୍‌କେ ଟିକେ ବେସନ୍‌ନେ ପକେଇଦେବେ। କେତେ 3-4 ଚାମୁଚ୍ ବାଗିର୍ ପକେଇଦେବେ, ଦେଖିବେ ପୁରା ବବଲ୍ ବାହାରଲା, ଏନ୍ତା ଫୁଟକା ଫୁଟକା ବାହାରଲା ଏନ୍ତା ହେସି। ତ ଏନ୍ତା ହେଲେ ଆମର୍ ପକୁଡ଼ି ମାନେ ବାହାରୁ ପୁରା କ୍ରିସ୍ପି ବନସି ଆର୍ ପୁରା ନରମ୍ ସଫ୍ଟ ବନସି। ଯେନ୍ତା ଆମେ ହୋଟେଲ୍‌ନୁ ଆନସୁଁ ହେନ୍ତା ଏକା ବନସି, ଟାନ୍ ନି ହୁଏ। ତ ଏନ୍ତା କରି ବନାବେ, ବଢ଼ିଆ ଲାଗ୍ସି। ତ ଇଟା ମୁଇଁ ପକୋଡ଼ି ଛାନି ଦଉଛେଁ। ଆଜିର ଜଲଖିଆ, ପକୋଡ଼ି ବନେଇଥିଲି ଆରୁ ଧନିଆ ପୁଦିନା ଚଟନି ବନେଇଥିଲି। ତ ସେ ଚଟନିର ଭିଡ଼ିଓ ନି କରିପାରିଲି। ତ ଜଲଖିଆ ଆମର୍ ସରଲା। ତାରପରେ ଇଟା ଆମର୍ ପାର୍ସଲ୍‌ଟେ ଇଟା ମୋର୍ ଆସିଥିଲା। ଇଟା ବହୁତ ଦିନୁ ମୁଇଁ ଅର୍ଡ଼ର୍ କରିଥିଲି ଆଉ ସେଲ୍ ଚାଲିଥିଲା ମିଶୋରେ। ତ ସେ ସେଲ୍ ଚାଲଲା ବେଲେ ମୁଇଁ ଏଇଟା ଗୁଟେ ଜିନିଷ୍ ଇଟା ଅର୍ଡ଼ର୍ କରିଥିଲି। ଇଟା ସାଧା ଘିନ୍ମା ବେଲେ 120, 130 ହେନ୍ତା 100 ତକ୍ ପଡ଼୍ସି। ବାକି ମୁଇଁ ଇଟା 90 ଟଙ୍କାରେ ଇଟା ଘିନିଥିଲି। ଆର୍ ଇଟା ମୁଇଁ ଦେଖଉଛେଁ କାଣା ଇଟା ମଗେଇଥିଲି ଯେ। ଆରୁ ବନେ ପୁରା ଲେଟ୍ ହେଲା ଇଟା, ବନେ ଦିନ୍ ପରେ ଆସିଛେ ଇଟା। ତ ଦେଖୁନ୍, ଇଟା ମୁଇଁ ବ୍ଲାଉଜ୍‌ଟେ ମଗେଇଥିଲି। ତ ଏନ୍ତା ବ୍ଲାଉଜ୍‌ଟେ ଥିଲେ କାଣା ହେସି, ମାନେ ପ୍ଲେନ୍ ଶାଢ଼ୀ ମାନେ ଯଦି ଥିବା କି ଯେନ୍ ଶାଢ଼ୀରେ ବି ଟପ୍ କିନା ପିନ୍ଧିକରି ମାନେ ପଲାବ ଆଖେ ପାଖେ କେନିକି ଯାଉଥିଲେ। ତ ଇଟା ମୋର୍ ନେ ପ୍ଲେନ୍ ଶାଢ଼ୀଟେ ଅଛେ, ତ ସେଥିର୍ ବ୍ଲାଉଜ୍ ମୁଇଁ ନେଇ ସିଲାବାର୍ ତାଲି। ତ ଏନ୍ତା ବ୍ଲାଉଜ୍‌ଟେ ଘିନିଥିସି ଯେ ସବୁନେ କାମ୍ ଦେବା ବୋଲି ଇଟା ଘିନଲି। ଆର୍ ମୁଇଁ ଭାବୁଥିଲି ଖଦଡ଼ ଖଦଡ଼ ଏନ୍ତା ଲାଗୁଥିବା କେଁ ବୋଲି ଉପରୁ ଦେଖିକିନା, ବାକି କପଡ଼ା ନରମ୍ ଅଛେ, ଭଲ୍ ଅଛେ, ପିନ୍ଧଲା ବି ଭଲ୍ ଲାଗୁଛେ। ଆରୁ ସାଇଜ୍ ବି ଠିକ୍ ଅଛେ, ସବୁ ଠିକ୍ ଅଛେ, ଆଉ ପ୍ରାଇସ୍ ବି ଠିକ୍ ଅଛେ। ବାକି ଗୁଟେ ଜିନିଷ୍ଟେ ଯେ ବହୁତ୍ ଲେଟ୍‌କେ ଟିକେ ଆସ୍ଲା। ତ ଠିକ୍ ଅଛେ, ଶାଢ଼ୀରେ ଠିକ୍ ହେବା, ପ୍ଲେନ୍ ଶାଢ଼ୀରେ ଏନ୍ତା ବ୍ଲାଉଜ୍ ମାନେ ପିନ୍ଧଲେ ଭଲ୍ ଲାଗ୍ସି। ତ ଇଟା ଦେଖ, ଆମର୍ ନିନି କାଣା କରୁଛେ ଯେ, ଦୁଲି ଝୁଲୁଛେ। ଆର୍ ଦୁଲି ଝୁଲୁଛେ କାଏଁଥି ଫେର୍ ଦେଖ, ଇଟା ଆମର୍ ଯେନ୍ ପର୍ଦା ଅଛେ, ବାଟ୍ ମୁହଁର୍ ପର୍ଦା, ସେ ପର୍ଦାକେ ଦୁଲି ବନେଇଛେ ଆର୍ ଇଟା ଝୁଲୁଛେ। ତାହାକେ ମନା କଲେ ବି ନି ମାନେ, ଇଟା ତାର୍ ଟାଇମ୍ ପାସ୍। ଆରୁ ଆଜି ଲଞ୍ଚରେ ମୁଇଁ ବନାମି ଲଉ, ତ ଲଉ ଇଟା ମୁଇଁ କାଟି ଦଉଛେଁ। ଦାଲ୍ ବନାମି, ଆରୁ ଲଉ ତରକାରୀ ବନାମି, ଆରୁ ହେନ୍ତା ଟମାଟର୍, ଲେସୁନ୍, ଅଦା, ଧନିଆ ପତର୍ ଦେଇକରି ଚଟନିଟେ ବନାମି। ତ ଏଇଟା ମୁଇଁ ଲଉ କାଟି କୁଟା ଦଉଛେଁ। ତାପରେ ଇଟା ହଉଛେ ଶୁକ୍ରବାର ଦିନର୍ ଭିଡ଼ିଓ, ଆଜିର ଭିଡ଼ିଓ। ତ ଇଟା ମୋର୍ ପୁଅ ଦେଖ, ସକାଲୁ ସ୍କୁଲ ଯାଉଛେ, ତାର୍ ଏକ୍ଜାମ୍ ଚାଲିଛେ, ତ ସେଥିଲାଗି ଯେତେ ବର୍ଷା ହେଲେ ବି ଭିଜି ଭିଜି ଯିବାକେ ଏକା ପଡ଼ବା। ତ ଇଟା ହଉଛେ 6:30ର ଟାଇମ୍, ଆରୁ 6:45, ହଁ, ହେନ୍ତା 7 ବାଜିଗଲାନ। ତ ଆଜି ତ ବେଶୀ ବର୍ଷା ହଉଛେ, ଆଉ ଇଟା ସ୍କୁଲ ଯିବାର୍ ଲାଗି ଇଟା ସେ ରେଡ଼ି ହେଲାନ। ଆର୍ କି ଇଟା ବାହାରକେ ବାହାରିଥିଲି, କାଣା କି ଆମର୍ ମେନ୍ ରୋଡ଼ ପାଖେ ନେଇନ, ଟିକେ ରୋଡ଼ ଦୂରେ ଅଛି।